ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ବୁଢ଼ା ରାଜା। ମୁଇଁ କୁଲମଣି। ଆପଣମାନକେ ମୋର୍ ଫେସବୁକ୍, ଇନଷ୍ଟାଗ୍ରାମକେ ହାର୍ଦ୍ଦିକ ଅଭିନନ୍ଦନ, ସ୍ୱାଗତ। ଯଦି ଆପଣମାନେ ମୋର୍ ଭିଡିଓ ଦେଖୁଛନ୍ ବଏଲେ ଭୁଲି ନାଇଁ ଯିବେ ଭାଇ, ଲାଇକ୍ ଗୁଟେ, କମେଣ୍ଟ ଗୁଟେ ଆରୁ ଫଲୋ ନିଶ୍ଚିତ ଭାବେ କରବେ। ଆପଣମାନକର୍ ଭଲ୍ ପାଏବା, ଆପଣମାନକର୍ ସହଯୋଗ ଏକା ମକେ ଆଗକେ ବଢ଼ାବା ଆରୁ ପ୍ରେରଣା ଦେବା ବୋଲିକରି ମୁଇଁ ଆଶା କରୁଛେଁ। ଠିକ୍ ଅଛେ, ଆପଣମାନକର୍ ଲାଗି ଆଜି ଖାସ୍ ମୁଇଁ ଭିଡିଓ ବନଉଛେଁ, ଯେନ୍ଟା କି ମୋର୍ ମାଧ୍ୟମରେ ଦେଖବେ ବୋଲିକରି। ତ ଆଜିର୍ ଭିଡିଓ ଆପଣମାନକେ ଦେଖାବାକେ ମୁଇଁ ଚାହୁଁଛେଁ, ଯେନ୍ଟା କି ନର୍ଲା ଚାର୍ ଛକରୁ ଲାଞ୍ଜିଗଡ଼ ରୋଡ ରେଲୱେ ଷ୍ଟେସନ୍, ଯେନ୍ଟା କି ରାସ୍ତାର କଦର୍ଯ୍ୟ। ତ ଇ ଯେନ୍ ଦେଖୁଛନ୍, ଇଟା ହେଲା ନର୍ଲା ରୋଡ ରେଲୱେ ଷ୍ଟେସନ୍, ଯେନ୍ଟା କି ଅଛେ, ଆପଣମାନକେ ମୁଇଁ କହିଦଉଛେଁ। ଇ ରାଇଟ୍ ସାଇଡ୍ ଯେନ୍ ରାସ୍ତା ଯାଇଛେ, ଇଟା ହେଲା ନର୍ଲା ରୋଡ ରେଲୱେ ଷ୍ଟେସନ୍। ଆର୍ ଇ ସିଧା ଯିବେ ବଲେ ଆପଣମାନେ ଉଲିସିରକା ହେଇକରି, ଗୋବର୍ଦ୍ଧନପୁର ହେଇକରି, କଦମଗୁଡ଼ା ଛକ୍ ହେଇକରି, କାଠସମା ହେଇକରି, ଦୁର୍ଘଟା ହେଇକରି ଇଟା ଲାଞ୍ଜିଗଡ଼ ରୋଡକେ ଯିବା। ତ ଠିକ୍ ଅଛେ ଭାଇ, ମୁଇଁ ତ ଦେଖଉଛେଁ। ଆର୍ ଇ ଯେନ୍ ରୋଡ ଦେଖୁଛନ୍ ଆପଣମାନେ, ଆପଣମାନେ ଭାବୁଛନ୍ ଯେ ଇ ରୋଡ ବହୁତ ବଢ଼ିଆ ଅଛେ, ଆରୁ ଖୁବ୍ ଜଲ୍ଦି ଲାଞ୍ଜିଗଡ଼ ରୋଡକେ ଖେଟି ହେବା ବୋଲୁଛନ୍, କିନ୍ତୁ ଭାଇ, ଇ ରୋଡ ବହୁତ ଖରାପ ଅଛେ। କେବଲ୍ ଇ ରୋଡ ଅଛେ କଦମଗୁଡ଼ା ତକ୍ ଠିକ୍ ଅଛେ। ଆପଣମାନକେ ତ ଇଟା ଦେଖଉଛେଁ, ଇଟା ଉଲିସିରକା। ଇ ଉଲିସିରକାରେ ବି ଏତେ ଖରାପ ଅଛେ ଖଣେ, ଯେନ୍ଟା କି ଆପଣମାନେ ଭିଡିଓ ଦେଖୁଛନ୍, ଦେଖ କେତେ ଖରାପ ଅଛେ ରୋଡ। ତ ଇ ଉଲିସିରକା ଡେଗଲା ପରେ ରାସ୍ତା ଭଲ୍ ଅଛେ, ଯେନ୍ଟା କି ଆଗେ ଗୋବର୍ଦ୍ଧନପୁର ପାଖେ ଟିକେ ଖରାପ ଅଛେ। ତ ଏନ୍ତା ମଝି ମଝିରେ ଖରାପ ଅଛେ, କିନ୍ତୁ କଦମଗୁଡ଼ା ତକ୍ ରାସ୍ତା ଇଟା ଚଲବା, ଠିକ୍ ଅଛେ। କଦମଗୁଡ଼ାରୁ ଯେତେବେଲେ ଆପଣମାନେ ଡେଗି ଦେବେ, ଯେନ୍ଟା କି କାଠସମା ଛକ୍, ସେତେ ଦୂର ବି ଚଲବା। କାଠସମାରୁ ଯେତେବେଲେ ଲାଞ୍ଜିଗଡ଼ ରୋଡକେ ଯିବେ, ଯେନ୍ଟା କି ବହୁତ କଦର୍ଯ୍ୟ ଅଛେ, ତାର ଉପରେ ଭିଡିଓ ଅଛେ, ଆପଣମାନେ ଫୁଲ୍ ଭିଡିଓ ଦେଖବେ। ଆରୁ ମୋର୍ ଫେସବୁକ୍କେ ଆପଣମାନେ ଫଲୋ କରବେ ବୋଲେ ମୋର୍ ନୂଆ ନୂଆ ଭିଡିଓ ମାନେ ଯେତେବେଲେ ଅପଲୋଡ ହେବା, ଆପଣମାନେ ଦେଖିପାରୁଥିବେ। ଇଟା ଦେଖୁଛନ୍, ଇଟା ହେଲା ପାଏନ୍‌ମଡ଼ା ଗେଟ୍। ଆର୍ ଇ ଗେଟ୍ ବି ଭାଇ ବହୁତ ଟାଇମ୍ ପଡ଼ସି। ଇ ରାସ୍ତାରେ ଯାଉଛନ୍ ବୋଲେ ଇ ଗେଟ୍ ବି ଅଧା ଘଣ୍ଟା ପଡ଼ସି। ଭାଗ୍ୟ ଭଲ୍ ଆଜି ଗେଟ୍ ଖୁଲା ଅଛେ, ଆରୁ ମୁଇଁ ଭିଡିଓ ବନେଇଛେଁ। ତ ଠିକ୍ ଅଛେ ଭାଇ, ଆଗକେ ମୁଇଁ ନି କରି ଯାଉଛେଁ, ଯେନ୍ଟା କି ଆପଣମାନେ ଦେଖନ୍। ଆର୍ ଇଟା ସିଧା ସଳଖ ପଲେଇ ଆସ୍ଲା, ଯେନ୍ଟା କି ଇ ରାସ୍ତା ଭବାନୀପାଟଣାକେ ଯାଇଛେ ଟ୍ରେନ୍ ଲାଇନ୍, ଆର୍ ତଲେ ଅଣ୍ଡରଗ୍ରାଉଣ୍ଡ ଅଛେ। ଇ ଅଣ୍ଡରଗ୍ରାଉଣ୍ଡ ନେ ବି ବର୍ଷା ନେ ବହୁତ ପାଣି ରହିସି ଭାଇ, ଯେହେତୁ ବର୍ଷା କମିଛେ ବୋଲି ପାଣି କମ୍ ଅଛେ। ଆର୍ ତାର୍ ଉପରେ ବି ମୁଇଁ ଭିଡିଓ ଦେଖେଇ ଦେଇଛେଁ। ଆର୍ ଇଟା ଆଗକେ ଅଛେ ଯେନ୍ଟା କି ଗୋବର୍ଦ୍ଧନପୁର, ଆର୍ ଇ ଗୋବର୍ଦ୍ଧନପୁର ପାଖେ ବି ଟିକେ ରାସ୍ତା ଖରାପ ଅଛେ ଯେ ଚଲବା ଭାଇ, ଯେନ୍ଟା କି ଯାଇପାରୁଛେ ଗାଡ଼ି ମଟର। ହେଲେ କାଠସମାରୁ ଯେତେବେଲେ ଲାଞ୍ଜିଗଡ଼ ରୋଡକେ ଯିବେ, ବହୁତ ଟାଇମ୍ ଲାଗ୍ବା ଆପଣମାନକେ। ରାସ୍ତାଘାଟ ବହୁତ ଖାଲ ନାଲ ହେଇଯାଇଛେ। ସେ ଭିଡିଓ ଆସ୍ବା, ଆପଣମାନେ ଦେଖବେ। ତ ସିଧା ସଳଖ ମୁଇଁ ଦେଖଉଛେଁ ଆପଣମାନକେ ଭିଡିଓ, ଯେନ୍ଟା କି ନିଜେ ଯାଇକରି, ଆରୁ ଆପଣମାନେ ପୁରା ଧ୍ୟାନ ସେ ଦେଖନ୍, ବୁଝିପାରବେ, ଜାଣିପାରବେ। ଆରୁ ଇଟା ଦେଖନ୍ ଅଣ୍ଡରଗ୍ରାଉଣ୍ଡ, ଯେନ୍ଟା କି ନର୍ଲାରୁ ଲାଞ୍ଜିଗଡ଼ ରୋଡକେ ଯାଇଛେ, ଉପରେ ଟ୍ରେନ୍ ଯାଇସି, ତଲେ ଗାଡ଼ି ମଟର ଛିଙ୍ଗଲି କରି ଯାଏସନ୍। ଆରୁ ସେଟା ବି ମୁଇଁ ଦେଖେଇଛେଁ। ଆରୁ ରାସ୍ତା ବି ଇନୁ ଭଲ୍ ଅଛେ, କଦମଗୁଡ଼ା ତକ୍ ବହୁତ ବଢ଼ିଆ ଅଛେ। ଆରୁ ଆପଣମାନେ ଭିଡିଓକେ ଦେଖନ୍। ଆପଣମାନେ ତ ଜାନିଛନ୍, ମୁଇଁ ଯେନକେ ଗଲେ ନୂଆ ନୂଆ ଭିଡିଓ କରସିଁ, ଆପଣମାନକେ ଦେଖାସିଁ। ଆପଣମାନେ ଦେଖସନ୍, ଲାଇକ୍ କରସନ୍, କମେଣ୍ଟ କରସନ୍, ଫଲୋ କରସନ୍, ଆରୁ ମକେ ଉତ୍ସାହିତ କରୁଛନ୍। ଆର୍ ଯେନ୍ମାନେ ବି ମକେ ଲାଇକ୍, କମେଣ୍ଟ, ଫଲୋ କରୁଛନ୍, ମୁଇଁ ସେମାନକେ ଦିଲ୍ ସେ ଧନ୍ୟବାଦ ଦଉଛେଁ। ଇ ଛକ୍ ଯେନ୍ଟା ଦେଖୁଛନ୍, ଲେଫ୍ଟକେ ଯିବେ ବୋଲେ କମର୍ଡାକେ ଯିବା, ରାଇଟ୍କେ ଯିବେ ବୋଲେ ଲାଞ୍ଜିଗଡ଼ ରୋଡକେ ଯିବା, ଆର୍ ସିଧା ଆଗକେ ଯାଇକରି ଲେଫ୍ଟକେ ଯିବା ବୋଲେ ଇଟା ହେଲା ଭୁଟିଗଡ଼କେ ଯିବା। ତ ଆପଣମାନକେ କହିଥିଲି, କଦମଗୁଡ଼ା ଛକରୁ କାଠସମା ଛକ୍ ତକ୍ ତ ରାସ୍ତା ଗୁଟେ ପ୍ରକାର ଠିକ୍ ଅଛେ, କିନ୍ତୁ କାଠସମାରୁ ଯେତେବେଲେ ଆଗକେ ପଲେଇ ଯିବେ, ରାସ୍ତା ବହୁତ କଦର୍ଯ୍ୟ ଅଛେ। ଏବେ ଇଟା କାଠସମା ଛକ୍ ବି ପଲେଇ ଆଇଲା ନା ଭାଇ। ଦେଖ, ଲେଫ୍ଟକେ ଗଲେ କାଠସମା ଛକ୍, ଆଗକେ ଯିବେ ଲାଞ୍ଜିଗଡ଼ ରୋଡ। ଠିକ୍ ଅଛେ, ଦେଖନ୍ ଭାଇ, କେନ୍ତା ହେଇଛେ ରାସ୍ତା, ଆର୍ ମତେ କମେଣ୍ଟ ମାଧ୍ୟମରେ ଜଣାବେ। ଆର୍ ମୁଇଁ ତ ଯେନକେ ଯିବି ବୋଲେ ଆପଣମାନକେ ରାସ୍ତାଘାଟର ଟିକେ ଦେଖେଇ ଦେସି, ଯେହେତୁ ଆପଣମାନେ ଇ ରାସ୍ତା ଦେଖିଥିବେ ବୋଇଲେ ଘରୁ ଯେତେବେଲେ ଟ୍ରେନ୍କେ ଯଦି କ୍ୟାଚ୍ କରବାର୍ ଅଛେ ବୋଲେ ଜଲ୍ଦି ବାହାରିବେ ବୋଲେ ଟାଇମ୍ ମେକଅପ୍ କରିପାରବେ, ନାଇଁ ହେଲେ ଇନେ ଏକା ଆପଣର ଟାଇମ୍ ପଲେଇ ଯିବା। ଦେଖନ୍, ରାସ୍ତା ଇ ଭଳିଆ ଅବସ୍ଥା ଅଛେ। ଆପଣ ଯେତେ ଟାଇମ୍ ସେ ଜାଗାରେ ମେକଅପ୍ କରିଥିବେ, ଇ ଟାଇମ୍, ଇ ଜାଗାରେ ସେ ଟାଇମ୍ ଆପଣର ପଲେଇ ଯିବା। ଯେହେତୁ ଇ ଖଣେକ୍ ଏକା 2 କିଲୋମିଟର କି 3 କିଲୋମିଟର ହେବା, ବହୁତ ଖରାପ ଅଛେ। ତ ସେଥିର୍ ଲାଗି ମୁଇଁ ଭିଡ଼ିଓ ଦେଖଉଛେଁ, ଆପଣମାନକେ ଦେଖନ୍। ତ କେନ୍ ହିସାବେ ଆପଣମାନେ ଇ ଜାଗାରେ ସ୍ପିଡ଼ ଯାଇପାରବେ, ଏତେ କଦର୍ଯ୍ୟ ରାସ୍ତା ଅଛେ। ତ ମୁଇଁ ଭିଡ଼ିଓ ବନାବାର ମାନେ ହେଲା ଯେ ଆପଣମାନେ ମୋର୍ ଭିଡ଼ିଓ ଦେଖଲା ପରେ ବହୁତ ମାତ୍ରାରେ ସେୟାର କରବେ, ଯେନ୍ଟା କି ଲୋକଙ୍କ ଗୋଚର୍ନେ ଆସ୍ବା, ସରକାରଙ୍କର ଗୋଚର୍ନେ ଆସ୍ବା, ପ୍ରଶାସନର ଗୋଚର୍ନେ ଆସ୍ବା ବୋଲିକରି ମୁଇଁ ଆଶା କରି କରି ଭିଡ଼ିଓ ବନଉଛେଁ। ଆରୁ ଆପଣମାନେ ଇ ଭିଡ଼ିଓକେ ଦେଖିକରି ଭୁଲି ନାଇଁ ଯିବେ। ଆପଣମାନକେ ରିକ୍ୱେଷ୍ଟ ରହେଲା ଯେ ଆପଣମାନେ ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରବେ ବଏଲେ ସରକାର ପାଖକେ ଗଲେ ସରକାର କିଛି ପଦକ୍ଷେପ ନେବେ ବୋଲିକରି ମୁଇଁ ଆଶା ରଖିକରି ଭିଡ଼ିଓ ବନଉଛେଁ। ଆରୁ ଆପଣମାନଙ୍କ ଏକା ମତେ ସାହାଯ୍ୟ କରୁଛନ୍, ଆପଣମାନେ ଏକା ମତେ ଭଲ୍ ପାଇବାର ଦଉଛନ୍ ବୋଲିକରି ମୁଇଁ ଆପଣମାନକେ ନୂଆ ନୂଆ ଭିଡ଼ିଓ ଆନୁଛେଁ। ଆର୍ ଯେନ୍ ଜାଗାକେ ଯିବି ବୋଲେ ଯେନ୍ ଜାଗାଟା ବି ଗୁଟେ ଗୁଟେ ଭିଡ଼ିଓ ମୁଇଁ ଅପଲୋଡ଼ କରୁଛେଁ, ଆପଣମାନେ ଦେଖୁଛନ୍ ବୋଲିକରି। ତ ଦେଖନ୍, ଇଟା 2-3 କିଲୋମିଟର ହେବା, କେତେ କଦର୍ଯ୍ୟ ରାସ୍ତା ଆପଣମାନେ ଦେଖୁଥିବେ। ତ ଆପଣମାନେ ଯଦି ହରବର ତରସରରେ ଯଦି ଟ୍ରେନ୍ କ୍ୟାଚ୍ କରବାର ଅଛେ ବଏଲେ ଇ ରାସ୍ତାରେ ଆସବେ ବଏଲେ ଆପଣ କେବେ ବି କ୍ୟାଚ୍ ନାଇଁ କରିପାରନ୍। ଆର୍ ଇ ରାସ୍ତା ଏକା ଗୁଟେ ରାସ୍ତା ଅଛେ, ଯେନ୍ଟା କି ନର୍ଲାରୁ ଲାଞ୍ଜିଗଡ଼ ରୋଡ଼କେ ପାଖ୍ ହଉଛେ। ଆଉ ଗୁଟେ ରାସ୍ତା ଯେନ୍ଟା ଅଛେ, ଆପଣ ଯିବେ ନର୍ଲାରୁ ଛତିକୁଡ଼ା, ଛତିକୁଡ଼ାରୁ ଫେର୍ ସିକେରକୁପା କିନ୍ଦ୍ରି କରି ଆସୁ ଆସୁ ବହୁତ ଦୂର ପଡୁଛେ। ସେଥିର୍ ଲାଗି ଇଟା ଆମର ହେଲା ସର୍ଟକଟ୍ ରାସ୍ତା। ତ ତାର୍ ଉପରେ ମୁଇଁ ଭିଡ଼ିଓ ବନେଇଛେଁ। ଇଟା ହେଲା ଦୁର୍ଘଟଣା, ବୁଝଲେ କି ନାଇଁ? ତ ଦେଖନ୍, ଇନେ ବି କେତେ ଖାଲ୍ ନାଲ୍ ହେଇଯାଇଛେ ଭାଇ ରାସ୍ତା, ଯେନ୍ଟା କି ଆପଣମାନକେ ଭିଡ଼ିଓ ମାଧ୍ୟମରେ ଦେଖେଇ ଦଉଛେଁ। ଠିକ୍ ଅଛେ ଭାଇ, ମୁଇଁ ତ ଭିଡ଼ିଓ ବନଉଛେଁ, ପୁରା ଲାଇଭ୍ ସୁଟିଂ ବି କରୁଛେଁ, ଯେନ୍ଟା କି ଥାଇ କରି ଦେଖଉଛେଁ। ଆପଣମାନେ ବହୁତ ମାତ୍ରାରେ ଟିକେ ଭାଇ ରିକ୍ୱେଷ୍ଟ କି କରି ଭିଡ଼ିଓକେ ସେୟାର କରନ୍, ଲୋକ୍ ପାଖକେ ପହଞ୍ଚୁ, ଲୋକ୍ ଲୋଚନ୍ନେ ଆସୁ, ତାପରେ ଯେ ଇନର୍ କିଛି କାମ୍ ହେବା ବୋଲିକରି ଆଶା କରୁଛେଁ। ନେହେଲେ ଆମର୍ ଭଲିଆ ଗରିବ୍ ଦୁଖୀ ଏକା ଇ ଜାଗାରେ ହଇରାଣ ହେଇଯିମା, ଯେହେତୁ ରାସ୍ତା ଖରାପ ଅଛେ। କୌଣସି ଗୁଟେ ଜାଗାକେ ଯିବାର ଅଛେ ବୋଲେ ଠିକ୍ ଟାଇମ୍ରେ ନାଇଁ ପହଞ୍ଚି ପାରୁଁ। ସେଥିର୍ ଲାଗି ମୁଇଁ ଭିଡ଼ିଓ ବନେଇଛେଁ। ତ ମୋର୍ ବି ଇ ଭିଡ଼ିଓ ଆପଣମାନକେ କେନ୍ତା ଲାଗୁଛେ, ମତେ କମେଣ୍ଟ ମାଧ୍ୟମରେ ଜଣାବେ। ଆରୁ ମୁଇଁ ତ ସବୁବେଲେ ଆପଣମାନଙ୍କର ସୁବିଧା, ଆପଣମାନଙ୍କର ଆଖି ସାମ୍ନାରେ ଏକା ଆନବାକେ ମୁଇଁ ଚେଷ୍ଟା କରସିଁ ସବୁ ଜିନିଷ୍କେ। ଆରୁ ମୁଇଁ କାର୍ଟାକେ କପି ନାଇଁ କରେଁ ଭାଇ, ମୁଇଁ ନିଜେ ଏକା ସେ ଜାଗାରେ ଭିଡ଼ିଓ ବନାସି ଆରୁ ଆପଣମାନଙ୍କର ସାମ୍ନାରେ ଆନସି। ତ ଯାହା ବି ହଉ, ଆପଣମାନେ ଦେଖୁଛନ୍ ଆରୁ ମୁଇଁ ପୁରା ଭିଡ଼ିଓ ଆପଣମାନକେ ଦେଖଉଛେଁ, ଯେନ୍ଟା କି ରାସ୍ତାର କଦର୍ଯ୍ୟ ହେଲାଟା ଆର୍ ରାସ୍ତାର କେତେ ବିକଲ ଚିତ୍ର, ସେଟା ତ ଆପଣମାନେ ଦେଖିପାରୁଛନ୍। ଆରୁ ଇଟା କେତ୍କେ ଇ ରାସ୍ତା ସୁଧରିବା। ଆର୍ ଇ ଜାଗାରେ ଦେଖ, କଲେଜ ବି ଅଛେ, ଲାଞ୍ଜିଗଡ଼ ରୋଡର କଲେଜ। ଇ ଜାଗା ହେଲା ଜଙ୍କସନ୍ ବି ହେଇସାରିଛେ, ଯେନ୍ଟା କି ରେଲୱେ ଷ୍ଟେସନ୍। ଫେର୍ ବି ରାସ୍ତା ନାଇଁ ସୁଧରିବାର ଭାଇ, ସେଥିର୍ ଲାଗି ମୁଇଁ ଭିଡ଼ିଓ ବନେଇଛେଁ। ଯାହା ବି ହଉ, ଆପଣମାନେ ମୋର୍ ଯେନ୍ ବାର୍ତ୍ତା ମୁଇଁ ଯେନ୍ କହୁଛେଁ, ଆପଣମାନେ ଧ୍ୟାନ ସେ ଶୁନନ୍ ଆରୁ ଟିକେ ସପୋର୍ଟ କରନ୍, ଯେନ୍ଟା କି ଇ ରାସ୍ତା ବି କିଛି ସରକାର ପାଖକେ ଯଦି ପହଞ୍ଚି ଯାଇପାରେ ତ ପଦକ୍ଷେପ ନେବେ ବୋଲିକରି ଆଶା କରୁଛେଁ। ଯେହେତୁ ଇ ଜିନିଷ୍ ମାନେ ସରକାର ପାଖକେ ପହଞ୍ଚି ନାଇଁ ପାରବାର୍, ସରକାରର ଯେନ୍ ତଲେ ଯେନ୍ ମାନେ ଅଛନ୍, ସେମାନେ ଏକା କାମ୍ ଆସ୍ଲାଟାକେ ନାଇଁ ବି କରବାର୍, ସେମାନେ ହଡ଼ପ କରି ଦଉଛନ୍। ସେଥିର୍ ଲାଗି ସୋସିଆଲ ମିଡ଼ିଆରେ, ତାପରେ ଆମର୍ ଫେସବୁକ୍ ମାଧ୍ୟମରେ, ଇନଷ୍ଟା ମାଧ୍ୟମରେ ଇ ସବୁ ଜିନିଷ୍ ସରକାର ପାଖକେ ପହଞ୍ଚିବା ବୋଲିକରି ଆଶା କରି କରି ଏକା ଭିଡ଼ିଓ ବନା ହଉଛେ। ତ ଆଜିର୍ ଭିଡ଼ିଓ ମୁଇଁ ଆପଣମାନକେ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜଣାବେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବୋଲେ ଆପଣମାନେ ଭୁଲି ନାଇଁ ଯିବେ, ଆରୁ ମତେ ଖୁସି କରି, ମୋର୍ ଭିଡ଼ିଓକେ ଖୁସି କରି ଆପଣମାନେ ମୋର୍ ଫେସବୁକ୍ ଆଇଡ଼ିକେ ଫଲୋ କରବେ। ମୋର୍ ଇନଷ୍ଟା ଆଇଡ଼ି ବି ଅଛେ, ସେଟା ବି ଫଲୋ କରବେ ଭାଇ। ମୋର୍ ନୂଆ ନୂଆ ଭିଡ଼ିଓ ଦେଖବେ। ଆରୁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ବି ଅଛେ, କିନ୍ତୁ ୟୁଟ୍ୟୁବ୍ ଚ୍ୟାନେଲ୍ରେ ମୁଇଁ ଭିଡ଼ିଓ ଟିକେ ନାଇଁ ଛାଡ଼ବାର୍ ନା ଭାଇ, ଖାଲି ଫେସବୁକ୍ରେ ମୁଇଁ ବହୁତ ଧ୍ୟାନ ଦେଇଛେଁ ଆର୍ ଇନଷ୍ଟାରେ ଦେଇଛେଁ। ତ ଯାହା ବି ହଉ, ଆପଣମାନଙ୍କର ସହଯୋଗ, ଆପଣମାନଙ୍କର ଭଲ ପାଇବା, ଆପଣମାନଙ୍କର ସ୍ନେହ ମମତା ଆଜି ମକେ ଆଗକେ ବଢ଼ଉଛେ ବୋଲିକରି ମୁଇଁ ଆଶା କରୁଛେଁ। ଆର୍ ଆପଣମାନଙ୍କର କମେଣ୍ଟ, ଆପଣମାନଙ୍କର ଉତ୍ସାହିତ ଏନ୍ତା ମୋର୍ ସାଙ୍ଗେ ଜଡ଼ିତ ହେଇକରି ଥାଉ, ଆରୁ ଆପଣମାନେ ମକେ ଭଲ ପାଇବାରଟା ଦଉଥନ୍, ଆରୁ ମୁଇଁ ଆଗକେ ଗୁଟେ ଗୁଟେ ଭିଡ଼ିଓ ବନଉଥିବି ଆରୁ ଆପଣମାନକେ ଦେଖଉଥିବି। ଆର୍ ଏନ୍ତା ମୋର୍ ସାଙ୍ଗେ ଜଡ଼ିତ ହେଇକରି ସବୁଦିନର୍ ଲାଗି ଆପଣମାନେ ଥିବେ ବଏଲେ ମୋର୍ ନୂଆ ନୂଆ ଭିଡିଓ ଦେଖିପାରବେ। ଆର୍ ମୁଇଁ ଟୋଟାଲି ଟାଇମ୍ ମୋର୍ ପାଖେ ନାଇଁ ନା ଭାଇ, ସେଥିର୍ ଲାଗି ମୁଇଁ ଯାଏଁ ତାଏଁ କରି ବି ଭିଡିଓ ବନେଇ ଦଉଛେଁ, ବେଶୀ ମୁଇଁ ଏଡିଟ୍ ନାଇଁ କରିପାରବାର୍। ତ ସେଥିର୍ ଲାଗି ଆପଣମାନେ ଯଦି ଭୁଲ୍ ଭଟକା ରହିଯାଉଛେ ବୋଲେ ଆପଣମାନେ ତାକେ କ୍ଷମା କରିଦେବେ ଭାଇ। ଠିକ୍ ଅଛେ, ରହିଲି, ଆଜିର୍ ଲାଗି ଏତ୍କି। ନେକ୍ସଟ ଭିଡିଓ ଆନବି। ବାଏ।